ଇଏ ମାମୁଁ ଘର କହୁଛେ ନା, ଇଏ ବିହା ବେ। ଏନ୍ତା ବିହା ବେଲେ ସେ ନାଇଁ ମାମୁଁ। ହ୍ୟାଲୋ ଏଭ୍ରିୱାନ୍, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ତ ସକାଲ ବେଲେ ତ ଆମେ ଯାଇଥିନୁ ମୋର୍ ଶାଶ୍ ଘରକେ, ହେଲେ ସେନୁ ଫେରବାର୍ କେ ସନ୍ଧ୍ୟା ହେଇଗଲା। ହେଲେ ଆମେ ଗୁଟେ ଜାଗାକେ ଯିମୁ ଭାବୁଥିଲୁ, ହେଲେ ମନ୍ ନି ଲାଗଲା ବେଲେ ଆଉ ନି ଗଲୁ ସିଆଡ଼େ। ତ ଇଟା ସେ ଗୁଟେ କାମ୍ ପଡ଼ଲା ବେଲେ ଆମେ ସେ ବାହାରକେ, ନେଟୱାର୍କ ମାନେ ନି ଆଏସି ନା ଘର୍ ଭିତରେ କି ଆମର୍ ଇ ପାଖେ। ହେଲେ ଆମେ ସେ ହେ ଗଛ୍ ମୂଲେ, ମୁଇଁ ଆଗୁନୁ ବି ବତେଇଥିଲି ସେ ଭିଡିଓ ଥି, ଆମେ ଟିକେ ସେ ବାହାରକେ ଯାଇକେ ପଡ଼ସି। ହେଲେ ଇଟା ଯାଇଥିଲୁ। ଆଉ ଇଟା ଘରେ ତ ଆମର୍ ଗାଁ ଘରେ ତ ବହୁତ ଜଲଦି ଖାଇବାର୍ ପିଇବାର୍ ବନେଇ ଦେଇଥିସନ୍ ନ, 6-7 ବଜୁନୁ। ହେଲେ ଇଟା ହେଲେ ବି ଆମେ ଆସିଛୁଁ କହିକିରି କଥାବାର୍ତ୍ତା ହେବାର୍ ହେବାର୍ ଥି ବହୁତ ଟାଇମ୍ ହେଇଗଲା। ହେଲେ ଇଖେନ୍ ବାଜୁଥିଲା 8, 8:30 ବାଜୁଥାଏ। ହେଲେ ଇଟା ଖାଇଦିଅ କହେଲେ ଆମକେ, ଆଉ ଆମେ ଆସିଛୁଁ କହିକିରି ଆମର୍ ଲାଗିନ୍ ଦେଶୀ ଚିକେନ୍ ମାରି ଦେଇଥିଲେ। ଏଟା ଘରନ ଚିକେନ୍, ଘରେ ନ ବହୁତ କୁକୁଡ଼ା ମାନେ ପାଲିଛନ୍। ହେଲେ ସମସ୍ତେ ପଛେ ଖାଏମୁ କହେଲେ, ଆମକେ ଆଗେ ଖାଇଦିଅ କହିକିରି ଇଟା ଆମେ ଆଗେ ଖାଉଥିଲୁ। ଆକ୍ଚୁଆଲି ଆଜ୍ ଆମର୍ ରକିକେ ମାନେ ରେବିଜ୍‌ର ଇଞ୍ଜେକ୍ସନ୍ ଦେଇକିରି ସମ୍ବଲପୁର ପଲେଇ ଆସ୍ମୁ କହୁଥିଲୁ, କିନ୍ତୁ ହିଆଡ଼େ ମାନେ ଯିବାର ଆସବାର ଥି ଲେଟ୍ ହେଇଗଲା ବେଲକେ ଆମେ ଆଉ ଚେଞ୍ଜ କଲୁ କି କାଲ୍ ସକାଲ ସକାଲ ପଲେଇ ଯିମା, କାଏଁଯେ କି ହଜବେଣ୍ଡର ଡ୍ୟୁଟି ଅଛେ, ତ ସେ ତାଙ୍କର ତ ଡ୍ୟୁଟିକେ କରବାର୍ କେ ତ ପଡ଼। ଉଠଲା ବାବୁ। ହାଇ ଏଭ୍ରିୱାନ୍, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଇଟା ସକାଲର ଏଖେନ୍ 6:30 ହଉଛେ, 6 ବାଜିଛେ। ଆମେ ଇଟା 6 ବଜେ ବାହାରବାର କଥା ଯେ, ଆଉ ବହୁତ ଟାୟାର୍ଡ ଲାଗୁଥିଲା କାଲକା ବେଲେ ଆଉ ନି ବାହାରି ପାରିନ। ବହୁତ ମାନେ ଆମେ ସମସ୍ତେ ଶୁଇ ଯାଇଥିଲୁ। ହେଲେ ଇଟା ଏଖେନ୍ ଗାଧି ଗୁଧା କରି ଇଟା ଆମେ ରେଡି ହେଇଯାଇଛୁଁ, ଏଖେନ୍ ଯିମୁ। ଆଉ ଇଆଡ଼େ ଦେଖୁନ୍, ଗାଁ ଆଡ଼େ ତ ପୁରା କେନ୍ତା ପୁରା କୁହୁଡ଼ି ହେଇଯାଇଛେ। କିଛି ନି ଦିଶବାର୍ ସିଆଡ଼େ, ସବୁଆଡ଼େ ପୁରା କୁହୁଡ଼ି। ଖାଲି ଏତ୍କି ପାଖର୍ ପାଖର୍ଟା ଦିଶୁଛେ, ନାହେଲେ ସବୁଆଡ଼େ ପୁରା କୁହୁଡ଼ି ଥି ପୁରା ଛେକି ଦେଇଛେ। ହେଲେ ଇଟା ଆଜ୍ ତ ଇଟା ଏଖେନ୍ ସାରିକିନା, ହେଲେ ଇଟା ଏଖେନ୍ ଆମେ ବାହାରମୁ, ରେଡି ହେଇଯାଇଛୁଁ ପୁରା ନ। ଇଟା ବାହାରଲେ ଏଖେନ୍ ଆମକେ ତ ଯଦି ଲାଇନ୍ କ୍ଲିୟର ଥିବା ହେଲେ ତ ଜଲ୍ଦି ନ ପହଞ୍ଚମୁ, ଆଉ ଗାଡ଼ି ପତର ଥିବା ହେଲେ 2-2.5 ଘଣ୍ଟା ଲାଗିଯିବା, ହେବା ହେଲେ 3 ଘଣ୍ଟା ବି ଲାଗିଯିସି। ତ ପ୍ରାୟ ଯଦି ଠିକ୍ ରାସ୍ତା ଖୁଲା ଖୁଲା ଥିବା ହେଲେ 2 ଘଣ୍ଟା ଥି ନ ପହଞ୍ଚି ଯିସୁଁ। ହେଲେ ଇଟା ଏଖେନ୍ କାଲ୍ ଯିବାର କଥା ଯେ ନି ଯାଇ, ଇଟା କାମ୍ ଥିଲା ବଲକେ ଆମେ ଫେର୍ ରହିଗଲୁ। ଆଉ ଗାଁନେ ଆସଲେ ଟିକେ ଦେଖବେ, ମାନେ ବହୁତ ଦିନ ଆସିଥିଲେ, ମାନେ ଦିନେ 2 ଦିନ ନି ରହିଲେ ଟିକେ ରହେଲା ଲେଖେ ବି ନି ଲାଗ୍ସି। ସେଇଟା ହେନ୍ତା କରିକିନା ରହିଗଲୁ। ଇଟା ସକାଲେ ଯାଇକେ ପଡ଼ବା, କାଏଁଯେ କି ମୋର୍ ହଜବେଣ୍ଡର ଫେର୍ କାମ୍ ଅଛେ, ନି ଗଲେ ଯେ ନି ହଏ। ତ ଇଟା ଏଖେନ୍ ଆମେ ବାହାରମୁ। ସକାଲୁ ସକାଲୁ ମୋର୍ ମା କହୁଥିଲେ ନାସ୍ତା ବନେଇଦେବି, ଖାଏବ କାଏଁ କହିକିରି। ହେଲେ ତ ମୋର୍ ହଜବେଣ୍ଡ ତ ସକାଲୁ ଖାଇକେ ମନ୍ ନି କରନ୍ତ ବେଲେ ମୁଇଁ ବି ମନା କରଲି ନି ଖାଉଁ କହିକିନା। ଇଟା ଅଜୁଏନ୍‌ର ଚା ପିଉଛୁଁ, କିଛି ଚିନି ନି ଦିଆ ହେଇ, ଖାଲି ଅଜୁଏନ୍‌କେ ଇଟା ବଲକେଇ କିରା ଦିଆ ହେଇଛେ। ଥଣ୍ଡା ବି ବହୁତ ଲାଗୁଛେ। ଚା ବନେଇଦେବି କହେଲେ ବେଲେ ଆଉ ଚା ନି ପିଉଁ, ହେନ୍ତା ନ କିଛି ସେ ଅଜୁଏନ୍ ଲେଖେ ଇଏଟା ବଲକେଇ କିରି ଦେଇଦିଅ, କାହିଁକି ଥଣ୍ଡା ବି ହଉଛେ ଆଉ ଇଆଡ଼େ ଯେ ପୁରା ମାନେ ଏଗୁଡ଼ା ବି ଖର ଖର ହଉଛେ। ଏଇଟା ପିଉଛୁଁ ସକାଲୁ ସକାଲୁ। ସବୁଟା ଧରଲ? ବେଗ୍ ବୁଗା? ଦେଖିଦେ। ଧରଲେ ହେଲେ କେତେ ଲାଗୁଛେ? ଧରଲ ତ? ଗାଁନୁ ଆସ୍ଲା ପରେ ମୋର୍ ହଜବେଣ୍ଡ ଡ୍ୟୁଟି ପଲାଲେ, ଆଉ ଇଟା ଏଖେନ୍ ବାଜୁଥିଲା 7, 7:30। ହେଲେ ଇଟା ହଜବେଣ୍ଡ ଅଫିସ୍‌ନୁ ଆସ୍ଲା ପରେ ଇଟା ଆମେ ମାର୍କେଟକେ ଯିମୁ କହିକିରି କହୁଥିଲୁ, କାଏଁଯେକି ଆମର୍ ସେ ମୋବାଇଲ୍ କିନିଥିଲୁ, ମୋବାଇଲ୍‌ର ସେ ଚାର୍ଜରଟା 6 ମାସ, ମାନେ 6 ମାସ ଭିତରେ ଦେଖବେ ପ୍ରାୟ କିଛି ଜିନିଷଟା ଖରାପ ନି ହେସି। ହେଲେ କେନ୍ତା ହେଲା ଯେ କିଏ ଜାନେ, ଆମର୍ ଚାର୍ଜର, ଫୋନ୍‌ର ଚାର୍ଜର ମାନେ 6 ମାସ ତ ମାନେ ୱାରେଣ୍ଟି ଥିଲା, ହେଲେ ହେଇଟା ବି ଦେଖେଇକି ଆମେ ଯାଇଥିଲୁ କେନ୍ତା କାଣା କହିକିରି। ହେଲେ ସେ ଚାର୍ଜରଟା ବି ଭଲ୍ ଏ ଯେ ଦୁଇଟା ଥିଲା କହିକିରି ମ୍ୟାନେଜ୍ ହେଇଯାଉଛେ। ହେଲେ ଇଟା 3-4 ମାସ୍ ଲାଗ୍ବା କହିକିରି କହେଲେ ଆମକେ। ଇଟା ଗୁଟେ ନୂଆ ମାଇକ୍ରୋଫୋନ୍ ଗୁଟେ କିନିଛୁଁ। ଆଗେ ଆମର୍ ସେ ସାଉଣ୍ଡ ସିଷ୍ଟମରେ ଥିଲା, ହେଲେ ଇଟା ଖରାପ ହେଇଗଲା। ବେଲେ ଇଟା ଗୁଟେ ଯାଇଥିଲୁ ମାର୍କେଟ ନେ, ବେଲେ ଇଟା ସେଇ ବାଗେଟା ଦେଖି ପାଇଲୁ ବେଲେ ଆନି ପକାଲୁ। ମୁଇଁ ଭାବୁଥିଲି 200-300 ଟଙ୍କା ଥି ମିଲସି କହିକିନା, ଦେଖଲା ବେଲେ ଯେ ଇଟା ଏ ଟିକେ ବଡ଼ଟା 1000 ଟଙ୍କା ନେଇଯାଉଛେ। ଯେ ମତେ ବହୁତ ଦିନୁ କିନବାର ଇଚ୍ଛା ଥିଲା କହିକିରି ମୁଇଁ ଇଟା କିନି ଆନି ଆସଲି। ହେଲେ ମୁଇଁ ମଝି ମଝିନେ ଗାଏସି କହିକିରି, ମାନେ ମତେ ଗାଏବାଟା ବହୁତ ପସନ୍ଦ ଲାଗ୍ସି। ମାନେ ଭଲସେ ତାର୍ ସୋର୍ ହଉ ନି ହଉ, ମାନେ ମତେ ପସନ୍ଦ ଅଛି ଗାଏବାଟା। ତ ଗୁଟେ ଥିଲା ହେନ୍ତା କେରୋକି ସାଉଣ୍ଡ, ମୁଇଁ ଇଏ କରିକିରି ଗାଉଥିଲି। ହେଲେ ଇଟା ଆନିଛେଁ, ଦେଖୁଁ କେନ୍ତା ହେଇ ଟାଇପର ଅଛେ କି କେନ୍ତା, ହେନ୍ତା ଲେଖେ ତ ଥିଲା ଲେଖେ ତ ଲାଗୁଛେ। ଆପଣମାନଙ୍କୁ ମୋର୍ ଭିଡିଓଟା କେନ୍ତା ଲାଗୁଛେ? ଭଲ୍ ଲାଗୁଛେ ହେଲେ ପ୍ଲିଜ୍ ମୋର୍ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ଠିକ୍ ଅଛି, ଦିଅ ତ ଏଇଟା ଇଏ କର, ଟିଭିଟା ଅନ୍ କର। କେନ୍ତା ନାଇଁ ଲାଗେ? ଆମେ ଯେତେବେଲେ ମ୍ୟୁଜିକ୍ ସିଷ୍ଟମ୍ କିନିଥିଲୁଁ, ଇଟା ଦେଖିପାରୁଥିବେ, ସେତେବେଲେ ସେ ମାନେ ମାଇକ୍ରୋଫୋନଟା ହେଥି ଗୁଟେ ଫ୍ରିରେ ଦିଆ ହେଇଥିଲା, ହେଲେ ତାର୍ ସାଙ୍ଗେ ଥିଲା। ହେଲେ ସେଟା ହେଲେ ବି ବର୍ଷେ କେତେ ଆମେ ଏନ୍ତା ଗାଉଥିଲୁ, ବେଲେ ବର୍ଷେ କେତେ ଚାଲଲା, ତାପରେ ଖରାପ ହେଇଗଲା। ଆଉ ତାପରେ ହେଇଟା ନ ଖୋଜୁଥିଲି, କିନମି କହିକିରି ଆଉ ଗୁଟେ କେତେ। ହଉଛେ ତ। ଆଉ ଟିକେ ସାଉଣ୍ଡ ଦିଅ। Hello, Simon. Hello, hello. ଦିଦି କହିଦେ। ଦିଦି। ହ୍ୟାଲୋ କହିଦେ। ହ୍ୟାଲୋ। ବେଶୀ ଶୁଭୁଛି ରେ। ହ୍ୟାଲୋ। ଟିକେ। ଭଲ କରି ବେଟା, ହ୍ୟାଲୋ କରିଦେ। ହ୍ୟାଲୋ କରିଦେ। ଫୁ, ଫୁ କରିଦେ। ହ୍ୟାଲୋ କରିଦେ ବେଟା। ହ୍ୟାଲୋ। ଏଖେନ୍ ହ୍ୟାଲୋ କହୁଛେ, ନାହେଲେ କେବେ ନି କହୁଛେ। ହ୍ୟାଲୋ। ହ୍ୟାଲୋ। କହିଦେ ହ୍ୟାଲୋ। Hello, hello. ଭଲ୍ ଲାଗୁଛେ ନି? ଏଇଟା ଟିକେ ଭଲ୍ ହେଭି ଅଛି। ବିନା କର୍ଡ ବାଲା ଥିତା ହେଲେ ଭଲ୍ ଥିତା ନାଇଁ?